ଜୁହାର, ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ସକାଲ ସକାଲ ଉଠି ସାରଲା ପରେ ଇଟା କିନି ମୁଇଁ ପଲେଇ ଆଇଲି ନ ରନ୍ଧା ଘର୍। ଆଉ ଇହାଦେ ଟିଫିନ୍ ବନଉଛେଁ, ଛୁଆମାନଙ୍କର୍ ଲାଗି, ସ୍କୁଲ ଯିବେ ତ ସେଥିର୍ ଲାଗି। ତ ଆଇ ଟିଫିନ୍‌ରେ ବନଉଛେଁ ଉପମା, ତାଙ୍କର୍ ଟାଇମ୍ ଟେବୁଲ୍ ହିସାବରେ ଆଜି ଉପମା ଅଛେ। ତ ନା ପଚରାଲି କାନ୍ ଉପମା ନେବ ବୋଲିକରି, ତ ବୋଇଲେ କି ସୁଜି ଉପମା, ଦୁହି ଜଣ ଯାକ କହିଲେ। ଆଉ ଘାଏ ଘାଏ କେନ୍ତା ହେସି କୁହୁନ୍ ତ, ଇସା ବଲସି ସୁଜି ଉପମା, ଦିଶା ବଲବା ଚୁଡ଼ା ଉପମା। ଦିଶାକେ ଚୁଡ଼ା ଉପମା ଭଲ୍ ଲାଗ୍ସି, ଇସାକେ ସୁଜି ଉପମା ଭଲ୍ ଲାଗ୍ସି। ବେଲେ କିନି, ହେତରର୍ ଲାଗି ନିକେ ସେମାନେ ଘାଏ ଘାଏ ହେନ୍ତା ହେଲେ ମୁଇଁ କାଁ କରସି ନା, ଏକାପାରିକି ଉପମାର ଲାଗି ଯାହା ଭାଜବାର୍ କଥା କିନି, ମାନେ ପିଆଜ, ଆଲୁ, ଯାହା, ମାନେ ଯାହା ପଡ଼ସି ଉପମାରେ, ସେଟାକେ ଭାଜି ଦେସି ଆର୍ ଦୁଇ ଭାଗ କରିଦେସି, ଗୁଟେ ଆଡ଼େ ସୁଜି ଉପମା, ଗୁଟେ ଆଡ଼େ ଚୁଡ଼ା ଉପମା। ଉପମା ବୋଲିକରି ସିନା ହେନ୍ତା ହେସି, ବାକି ଅଲଗା ଜିନିଷ୍ ହେବା କେଁ କୁହନ୍ ତ, ଜନେକେ ଅଲଗା ଟିଫିନ୍ ଆଉ ଜନେକେ ଅଲଗା ଟିଫିନ୍, ହେନ୍ତା ତ ମୁଇଁ କରି ନାଇଁ ପାରେ। ଆଉ ଯେନ୍ଟା ଅଛେ ନା ଟିଫିନ୍ ଟାଇମ୍ ଟେବୁଲ୍ ତାଙ୍କର୍ ଠିକ୍ କରିଛନ୍ ଯେ ଦେଇଛନ୍, ନାହେଲେ ସକାଲ ପାଇଲେ ଗୁଟେ ଟେନସନ୍ ଥିସି ଛୁଆମାନଙ୍କୁ ଟିଫିନ୍‌ରେ କାଣା ଦେମି ବୋଲିକିରି। ତ ହେନ୍ତା ବୋଲଛନ୍, ତ ସୁଜି ଉପମା ଆଜି ବନେଇ କରି ଦେଇଦେଲି। ଆଉ ଇଟା ଆଇସିଥିଲେ ନ ମୋର୍ ହେଲ୍ପର୍, ତ ସେ ନା ଇଟା ବାସନ୍ କୁସନ୍ ମଜାମୁଜି କରୁଥିଲେ ବେଲେ ମୁଇଁ ଇଟା ସେ ବାସନ୍ ସବୁକେ ରଖିଦେସି ବୋଇଲି। ଆଉ କାଲି ରାତି ନାଇଁ ରଖିପାରିନ, ମୁଡ଼୍ ଦୁଖଉଥିଲା, ତ ସେଥିର୍ ଲାଗି ଭଲ୍ ନି ଥେ ଦେହ। ତ ସେଥିର୍ ଲାଗି ବୋଲିକରି ନା କାଲି ରାତି ଆଉ ମୁଇଁ କିଛି ନାଇଁ ରଖା ଥୁଆ କରି, ମୁଇଁ ଏନ୍ତା କି କିଚେନ୍ ବି କାଲି ସଫା ନି କରି। ତ ହେଟା ବୋଲୁଛନ୍, ଆଜି ସବୁ ଇଟାକେ ରଖି ଥୁଇ ଦଉଛେଁ। ଆଉ ନି କରବେ ବେଲେ ବି ନିକେ କାମ୍ ପେଣ୍ଡିଂ ରହେଲେ ବି ନିକେ ଘର୍ ମଇଲା ମଇଲା ଦିଶୁଥିସି ନ, ହେଥିର୍ ଲାଗି ଯେତେବେଲଟା ସେତେବେଲେ କଲେ ଠିକ୍। ତାପରେ ଇଟା ଦେଖୁନ୍, ସବୁ ଉପମା ଫୁପମା ବନେଇ ସାରଲିନ, ସବୁ ଜିନିଷ୍ ମାନେ ରଖିଥୁଇ ସାରଲି, ଆଉ ଇସା ଦିଶା ଇଟା ରେଡ଼ି ହେଇଗଲେନ ସ୍କୁଲ ଯିବାର୍ ଲାଗି। ଜୁହାର, ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ ସେୟାର କରମି, କଣ୍ଟିନ୍ୟୁ କର୍ମା ଆଜିର୍ ବ୍ଲଗ୍‌ଟା। ତ ମୁଇଁ ଟିଫିନ୍‌ରେ କାଣା ଖାଉଛେଁ ଦେଖୁନ୍, ଚା ଆଉ ରୁଟି। ଚା ଆଉ ରୁଟି ନା, ସକାଳୁ ପରଫେକ୍ଟ ଟିଫିନ୍ ବାଗିର୍ ଲାଗ୍ସି ମତେ। ରୁଟି ଟିକେ ଖାଇଲେ ବି ପେଟ୍ ବି ପୁରସି। ଆଉ ଇଟା ଥିଲା ବାସି ରୁଟି, କାଲି ରାତି ବନେଇଥିନି ରୁଟି ଯେନ୍, ତ ସେଟା ଅଗଲି ଥିଲା। ଆର୍ ବାସି ରୁଟି ଦେହର୍ ଲାଗି ବହୁତ ଭଲ୍, ତ ସେଥିର୍ ଲାଗି ଇଟା ମୁଇଁ ଖାଉଛେଁ ବାସି ରୁଟି। ତାପରେ ଇହାଦେ ଦେଖୁନ୍, ପାଣି ଦଉଛେ ବେଲେ ଇଟା କପଡ଼ା ଲତା ଏତ୍କିରେ ଗଦା ହେଇଛେ, ସବୁକେ ୱାସିଂ ମେସିନ୍‌ରେ ଘୁଡ଼ଘୁଡ଼ାମା ଆଉ କାଚ୍ମା। ଇଟା କାଁ ହଉଛେ ନା, ପାଣି ଦେଖୁନ୍, ଆପଣମାନଙ୍କୁ ମୁଇଁ କହୁଥିନି 2 ଦିନେ 3 ଦିନେ ଘାଏ ପାଏନ୍ ଦଉଛେ ବୋଲିକିରି। ଏବେ ନା କାଁ କରଛି, ଇଟା ଗଣେଶ ପୂଜା ଆଗରୁ କିନି, କି ଗଣେଶ ପୂଜା ଦିନୁ, ହଁ, ଆଗରୁ କାଁ କରଛି ନା, ଇଟା ମନ୍ ମନସା ପାଏନ୍ ଦଉଛେ ବୋଲଛନ୍। ଯେତେବେଲେ ମନ୍ ଲାଗଲେ ନିକେ ସେତେବେଲେ ପାଣି ଦଉଛେ, କି ଯେନ୍ ଆଡ଼େ ଦେଇଥିବା ସେ ଆଡ଼ୁ ପାଇପ୍‌ରୁ ଟିକେ ଇଆଡ଼କେ ପଲେଇ ଆସୁଥିବା ବି ହେବା। ତ ଯେତେବେଲେ ବି ଯାହା କର୍ମି ବେଲେ କରି ହଉଛେ, କପଡ଼ା ଲତା କଚା ଖୁନ୍ଦା। ତ ହେନ୍ତା କରବା କରବା ବୋଲଛନ୍, ଇ ଲୋକ୍ ଅଚିନ୍ତା ହେଇଯିବେ। ହଁ, ପାଏନ୍ ତ ପଡୁଛେ, ଯେତେବେଲେ ହେଲେ ଛିନ୍ମି ନ, କର୍ମି ନ, କାଚ୍ମି ନ ବଲବେ। ଠିକ୍ ସେତ୍କି ବେଲକେ ବୋଲଛନ୍, ଏକାପାରେକେ 3 ଦିନ, 4 ଦିନ, 5 ଦିନ ବି ନି ଦିଏ। ତ ଇଆଡ଼େ ହେଲୁଆ ହଉଥିବେ ନା, ଇଆଡ଼େ ହଁ, ପାଏନ୍ ତ ଦଉଛେ ବୋଲିକିରି, ଯାହା ବି କରିହେବା ବୋଲିକିରି ଏନ୍ତା ବୋଲଛନ୍। ତ ଟାଇମିଂ ରଖତା, ସବୁଦିନ ଯେନ୍ ପାଣି ଦଉଛନ୍, ତ ଟାଇମିଂ ରଖତେ ଘଣ୍ଟେ 1.5 ଘଣ୍ଟା। ତ ଦେଖୁନ୍, ସବୁବେଲେ ପାଏନ୍ ଦେଲେ ସେ ରାତି 1-1:30 ବଜେ ତକ୍ ପାଏନ୍ ଦଉଛନ୍। 1-1:30 ବଜେ ତକ୍ କିଏ ବସିକରି ଛିନିଥିବା, ଆରୁ କେନ ଜାଗା ମେଲା ଥିବା ଯେ ଛିନୁଥିବା? ପାଣି କଥା ଶୁନଲେ କିନି ଦେଖୁନ୍, ଇନ ଦେଖୁନ୍, ହେତ୍କି ପାଏନ୍ ଆସୁଛେ, ଆମେ ୱେଷ୍ଟ କରିଦଉଛୁଁ। ବାକି ଯେନ୍ ଜାଗା ମାନକୁ ନା ପାଏନ୍ ନି ଥାଏ, ଦେଖୁନ୍ ତ ସେମାନେ କେତେ ଗୁଲଗୁଲା ହେସନ୍। ସେନ୍ତା ବି ଆମେ ବି ମାନେ ଛୋଟ୍ ଥିଲା ବେଲେ ଜାନିଛୁଁ, ବେଲେ ଯେତେବେଲେ ଆମେ ଗାଁକେ ଆସୁ ନା, ସେତେବେଲେ ବି ପାଣି ଟିକେ ଅସୁବିଧା ବନେଇଥିଲା ବୋଲୁନ୍ ତ। ପାଖେ ଆମର୍ ନଦୀ ଅଛେ ଗାଁରେ ଏକା ଆମର୍, ବାକି ସେ ଯେନ୍ ନଲ୍ ଘରୁ ଯେନ୍ ପାଏନ୍ ମାନେ ଦେବେ କିନି, ଯାର୍ ଘରେ ମଟର୍ ଥିବା ସେମାନେ ଚଲେଇଦେବେ ବେଲେ, ଆର୍ ଯାର୍ ଘରେ ମଟର୍ ନି ଥାଏ ସେମାନେ ଆର୍ ପାଏନ୍ ନାଇଁ ପାଅନ୍। ହେନ୍ତା ହୁଏ। ଆଉ ପୁରା ତଲେ ରଖା ହେଇଥିବା ବୋଲଛନ୍ ସେ ପୁରା ମଟର୍‌କେ ଯେ ବୋଲଛନ୍, ସେନୁ ଫେର୍ ଛେଦେଇ ଛେଦେଇ କରି ଇଟା କରାହେବା। ନାହେଲେ କିନି ଏନ୍ତା ପାଏନ୍ ଖରା ମାସେ ନାଇଁ ଦେଲେ ତ ନି ନଦୀକେ ଆନି ଯିବାକେ ହୁଏ, ଚୁଆଁ ଏନ୍ତା କୁଡ଼ି କରି, ମାନେ ଛେଦେଇ କରି ସେ ପାଣିକେ ସେନୁ ଫେର୍ ପାଣି ବୁହି କରି ଆନବାକେ ହେଇଛେ। ତ ଆମେ ମାନେ ବି ସେଟା ଜାନିଛୁଁ। ଆର୍ ମୋର୍ ଝିଅ ମାନକର୍ ସାଙ୍ଗେ ନିକେ ଯେଇଛୁଁ ବି ଆନି ପାଣି ନଦୀକେ, ତ ତାଙ୍କର୍ ସାଙ୍ଗେ ଯାଇକରି ତ ଛେଦେଇ ଛେଦେଇ କରି ଆମେ ଗାଧି ବି ଯାଇଛୁଁ ନଦୀକେ। ଆମେ ନଦୀରେ ମାନେ ବହୁତ୍ ସୋର୍ ପଡ଼୍ସି। ଆଘୁ ଆମେ ଗାଁକେ ଯାଉଥିଲୁଁ ବେଲେ ନଦୀକେ ଗାଧି ପାଧି ସବୁ ଯାଉଥିଲୁଁ, କିନ୍ତୁ ଇହାଦେ ସବକିରି ଘରେ ପାଣି ସୁବିଧା ହେଇଗଲାନ। ଆଘୁ ନା ଗାଁକେ ଗଲେ ମୋର୍ ସୋର୍ ଅଛେ ଏଭେ ବି, ତ ତ ଯେତେବେଲେ ବି ମୁଇଁ ଛୋଟ୍ ଥିଲି ନା, ଯେତେବେଲେ ମୋର୍ ମାମା ଗାଧି ଯିବେ ନଦୀକେ, ସେ ତାଙ୍କର୍ ବିଧାନ ଥିଲା ସେ ଦିନକେ ତିନ୍ ଥର୍ ଗାଧବେ ନିହାତି। ସକାଲୁ ଘାଏ ପାହାନ୍ତିଆନୁ, ଆଉ ଦୁଇପହରେ ଘାଏ, ଆଉ ସନ୍ଧ୍ୟାରେ ଘାଏ। ବେଲେ ନଦୀକେ ଯେନ୍ ଯିବେ କିନି, ପାହାନ୍ତିଆରୁ ଯେନ୍ ଯିବେ, ସେ ଉଠିଥିବେ ନ, ଆଉ ଘର୍ ଦୁଆର୍ ବନ୍ଧା ବୁନ୍ଧି କରିଥିବେ ନ, ସେ ଉଠଲେ ମାନେ ମୁଇଁ ବି ଉଠି ଯାଇଥିମି ନ ତାଙ୍କର୍ ସାଙ୍ଗେ ବୋଲଛନ୍। କିନ୍ତୁ ଖଟୁ ତଲକେ ନି ଉତରିଥାଏଁ ତାଲି। ବାକି ଯେତେବେଲେ ସେ ଘର୍ ଦୁଆର୍ ବନ୍ଧି ବୁନ୍ଧା ସାରବେ କିନି, ବାହାରର୍ ଦୁଆର୍ ଦୁରି, ବେଲେ ତାପରେ କିନି ଯେତେବେଲେ ଆସବେ ବାଲ୍ଟିନ୍ ଫାଲ୍ଟିନ୍ ତାଙ୍କର୍ କପଡ଼ା ଲତା ଧରିକିରି ନଦୀକେ ଯିବାର୍ ଲାଗି ରେଡ଼ି ହେବେ ନା, ମୁଇଁ ସେତେବେଲେ ଉଠମି ବୋଲଛନ୍, ଆଉ ମୁଇଁ ବି ଯିମି ଗାଧି ତୁମର୍ ସାଙ୍ଗେ ବଲମି। ବେଲେ ଦିନକେ ସେ ତିନ୍ ଥର୍ ଯାଅନ୍, ବେଲେ ମୁଇଁ ତାଙ୍କର୍ ସାଙ୍ଗେ ତିନ୍ ଥର୍ ଯିମି ବୋଲିକରି ରଡ଼େ। ଛୋଟ୍ ଥିଲା ବେଲର୍ କଥା କହୁଛେଁ, ମାନେ ତଥାପି ବନେ ଟିକେ ବଡ଼୍ ହେଇଯାଇଥିଲି ନ, ମାନେ ତ 7-8 ବରଷ୍ ହେବାର୍ ତକ୍ ବି ମାନେ ହେନ୍ତା କରୁଥିଲି ମୁଇଁ। ଆଉ ମୁଇଁ ତ ମୋର୍ ମାମା ଦାଦା ସାଙ୍ଗେ ନାଇଁ ରହୁଥେଇ, ବେଲେ ମୋର୍ ବାପା ମା ବି ନାଇଁ ରହୁଥେଇ, ତ ବୋଲଛନ୍ ଯେଭେ ବି ଆସୁ ନା ପୁରା ହେନ୍ତା ମୁଇଁ କରେ ତାଙ୍କର୍ ଠାନେ, ପୁରା ହେନ୍ତା ଲାଡ଼ ଗେଲ ହେଇକରି ମୁଇଁ ବଢ଼ିଥିନି ମୋର୍ ମାମାର୍ ସାଙ୍ଗେ, ଜେଜେମାର୍ ସାଙ୍ଗେ। ତ ବୋଲଛନ୍ ହେନ୍ତା କର୍ମି ବେଲେ ନିକେ ମତେ ଫେର୍ ଲୁକି କରି ସେ ଯିବାର୍ ଲାଗି ବହୁତ୍ ଚେଷ୍ଟା କରନ୍, ବାକି କେତେବେଲେ ଯେଇ ନି ପାରୁଥେଇ। ମତେ ବୁଝନ୍ ଫେର୍, ନାଇଁ ଏତେ ବେଲୁ ନାଇଁ ଯନ୍, ନଦୀଥି ଭୂତ୍ ବାହାରସି, ଏନ୍ତା ହେସି, ସେନ୍ତା ହେସି, କେତେ ବୁଝାବେ ଯେ ନାଇଁ କହୁନ୍, ତଥାପି ନି ମାନେ ମୁଇଁ। ତାଙ୍କର୍ ସାଙ୍ଗେ ଯିମି ଏକା ବଲେ, ଆଉ ତାଙ୍କର୍ ସାଙ୍ଗେ ଯଉଥିଲୁଁ। ଆଉ ଯେନ୍ ନଦୀରେ କିନି ଯେତେବେଲେ ମାନେ ଏନ୍ତା ଦଶରା ମାସ୍, ବର୍ଷା ମାସ୍ ହେଲେ ସିନା ନ ପାଏନ୍ ଟିକେ ନ, ନା ହେଲେ କିନି ଦେଖୁନ୍ ଖରା ଦିନେ ଯେନ୍ ଗାଧି ଯିମୁ କିନି, ଖରା ବର୍ଷା ଶୀତ୍ ସବୁବେଲେ ଯଉଥିଲେ ସେ ଗାଧି। ତ ଯେତେବେଲେ ଖରା ଦିନ ଆମେ ଆଇସିଥିମୁ ବେଲେ, ଯିମୁ ବେଲେ କେଡ଼େ କେଡ଼େ ପୁରା ମୁଡ଼୍ ଏତ୍କି ଏତ୍କି ଧୁରୁ ନିକେ ଚୁଆଁ ମାନେ କୁଡ଼ା ହେଇଥିବା ବୋଲଛନ୍, ବାଲି ଚୁଆଁ, ଆଉ ସେନୁ ଫେର୍ ପାଏନ୍ ଛେଦେଇ ଛେଦେଇ କରି ସଫା ପାଏନ୍ ବାହାରଲେ ଫେର୍ ସେନୁ ଗାଧି କରି ଆଏବାକେ ହେଇଛେ। ତ ଆମକୁ ନେଇକରି, ମତେ ମୋର୍ ଭଉଣୀକେ ନେଇକରି, ବୋଲଛନ୍ ଗାଧି ଯନ୍, ଫେର୍ ହେତ୍କି ହେତ୍କି ଚୁଆଁ ଦେଖୁନ୍, ଦୁଇଟା ଚୁଆଁ ଛେଦନ୍, କପଡ଼ା ଲତା କାଚନ୍। କେତେ ଆଘର୍ ଲୋକ୍ ସତେ କେତ୍ନି କେତେ ପରିଶ୍ରମ କରୁଥିଲେ। ତାଙ୍କର୍ ହିସାବରେ ତ ଆମେ ଇହାଦେ 10%, 20% କାମ୍ ବି ନାଇଁ କରବାର୍। ତ ଆସ୍ବେ ଫେର୍, ଆରୁ ଫେର୍ ବୋଲଛନ୍ ଫେର୍ ଖାନା ପିନା କରବେ, ତାପରେ ଫେର୍ ଘରେ ଥିସି ନ। ଆଗରୁ ବହୁତ୍ କାମ୍ ଧାମ୍ ଥିଲା, ବାକି ଇହାଦେ କାମ୍ ଥିଲେ ବି ବୋଲଛନ୍, ହଁ, ଆଘ ଟିକେ ରେଷ୍ଟ ନଉ, ତାପରେ ଫେର୍ ଯାହା କର୍ମା ବୋଲଛୁଁ। ବାକି ସେତେବେଲେ ନା ଆଘ କାମ୍ ସରୁ, କେନ୍ତା କରି ଆଘ କାମ୍ ସରୁ ବୋଲିକରି ଭାବୁଥିଲେ। ତ ଫେର୍ ସନ୍ଧ୍ୟାରେ ଗଲା ବେଲକେ ବୋଲଛନ୍ ଫେର୍ ଘାଏ ମୁଇଁ ରଡ଼ମି। ବାକି ମତେ ନା ଯେନ୍ ପାହାନ୍ତିଆରେ ଯିବାର୍ଟା ମତେ ମନା କରନ୍ ବୋଲୁନ୍, ତ ଦୁଇପହରେ ଯେନ୍ ଗାଧି ଯନ୍ ବେଲେ ମୁଇଁ ତାଙ୍କର୍ ସାଙ୍ଗେ ଯାଏ। ଆଉ ପାହାନ୍ତିଆରୁ ଯେନ୍ ଯନ୍ କିନି ହେଟା ନି ନଉଥେଇ ମତେ। ତ ନାଇଁ, ଇହାଦେ ନି ଯା, ଏତେ ଥଣ୍ଡାରୁ ଗାଧଲେ ଦିହି ଖରାପ୍ ହେବା ବୋଲନ୍, ଭୁର୍ତେଇ ଦିଅନ୍ ନ ସେ କେନ୍ତା କରି। ତ ମୁଇଁ ବି ସେ ପାହାନ୍ତିଆରେ ଯିବାର୍ଟା ତ ଭୁର୍ତି ଦିଏଁ, ବାକି ଦୁଇପହରେ ଯେନ୍ ଗାଧି ଯନ୍ ଆଉ ସନ୍ଧ୍ୟାରେ ଯେନ୍ ଯନ୍ ସେଟାକେ ବିଲକୁଲ୍ ନାଇଁ, ତାଙ୍କର୍ ସାଙ୍ଗେ ବାଧ୍ୟ ଯିମି ମୁଇଁ। ନି ଗଧା ପଧା କଲେ ବି ନିକେଁ ଯିମି ଘାଏ, ସେ ଗାଧବାର୍ ପାଧବାର୍ କଲା ବେଲେ ମୁଇଁ ବସ୍ମି ଘାଏ, ଦେଖ୍ମି ଆଉ ଆସ୍ମି। ବେଲେ ସେତେ ଭଲ୍ ଲାଗେ ନଦୀ। ବେଲେ ଏନ୍ତା ବୋଲଛନ୍ ଛୋଟ୍ ଦିନର୍ କଥା ମାନେ କେତେଟା ବହୁତ୍ ସୋର୍ ପଡ଼୍ସି, ସେଟା ଗୁଟେ ଗୁଟେ ପୁରା ଜୀବନ୍ ଯାକ କେଭେ ଭୁଲି ନି ହୁଏ ସେ ମାନେ ଛୋଟ୍ ଦିନର୍ ସ୍ମୃତି ମାନେ ସବୁ। ଦେଖୁନ୍ ଇହାଦେ ମୋର୍ ମାମା ନାଇନ, ମୋର୍ ଦାଦା ନାଇନ, କିନ୍ତୁ ତାଙ୍କର୍ କଥା ମାନେ ଇହାଦେ ନା ସବୁବେଲେ ସୋର୍ ପଡ଼୍ସି। ଆମର୍ ଗାଁର ବୋଲୁନ୍ ତ, ଦାଦା ମାମା, ମୋର୍ ଜେଜେମା ଜେଜେବାପା, ତାର୍ ମାନେ ମୁଇଁ ତାଙ୍କୁ ଜେଜେ ଆଉ ବାବା ଡାକ୍ସି। ତ ସେମାନେ ଇହାଦେ ନାଇନ, କିନ୍ତୁ ତାଙ୍କର୍ କଥା ମାନେ ସବୁ ଇହାଦେ ବହୁତ୍ ମନେ ପଡ଼୍ସି। ଆଉ ମୋର୍ ମାମାଟା ନିକେ ମତେ ବହୁତ୍ ଭଲ୍ ପାଉଥିଲେ, ମୋର୍ ଦାଦା ବି ବହୁତ୍ ବହୁତ୍ ଭଲ୍ ପାଉଥିଲେ, କାରଣ ନା ଘରର୍ ବଡ଼୍ ଛୁଆକେ ନା ସବକିରିର୍ ଗୁଟେ ଅଲଗା ଥିସି, ମାନେ ଅଲଗା ଗୁଟେ ସ୍ନେହ ଥିସି। ତ ମୁଇଁ ଘରର୍ ବଡ଼୍ ଝିଅ, ଆମର୍ ବଂଶର, ଆମର୍ ଯେନ୍ ବଂଶ ଅଛୁଁ, ଆମର୍ ବଂଶର ମୁଇଁ ବଡ଼୍ ଝିଅ, ବେଲେ କିନି ସବକିରିର୍ ଗୁଟେ ଅଲଗା ସ୍ନେହ ଥିଲା। ବେଲେ ସେ କଥା ମାନେ ଆଗର୍ ଦିନର୍ ଛୋଟ୍ ଦିନର୍ କଥା ମାନେ ସବୁ ସୋର୍ ପଡ଼ଲେ ଇହାଦେ ଫେର୍ ସେ ଦିନ୍ ଫିରି ଆସ୍ତା କେଁ ବାଗିର୍ ଲାଗିଯାଏସି। ବାକି ଯେନ୍ ସମୟ ପଲେଇଗଲାନ ସେ ସମୟ ଆରୁ ନାଇଁ ଫିରେ। ତ ସେ ସମୟକେ ଆମେ ନା ଯେତେବେଲେ ମାନେ ବଞ୍ଚୁଛୁଁ ସେ ଟାଇମ୍ଟାକେ ଭରପୁର୍ ମାନେ ଆନନ୍ଦ ନେଇକରି ବଞ୍ଚିଥିବାର୍ କଥା, କାରଣ ଇ ଖୁସିଟା ଯେତେବେଲେ ପଲାବା, ଛୋଟ୍ ଦିନର୍ ଖୁସିଟା, ବଡ଼୍ ହେଲା ପରେ ଆଉ ସେ ଜିନିଷ୍ଟା କେଭେ ନାଇଁ ମିଲେ। ମତେ ହେନ୍ତା ଫିଲ୍ ଲାଗ୍ସି ବୋଲୁନ୍ ତ। ଆମର୍ ଛୁଆମାନେ ତ କିଛି ନି, ଆମେ ଯେତେ ମଜା ମଜଲିସ୍ କରୁଥିନୁ, ଆମର୍ ଛୁଆମାନେ ତାର୍ ମାନେ କାଣା କି 20-30% ବି ଏନ୍ଜୟ କରି ନାଇଁ ପାରବାର୍। ତ ହେନ୍ତା ଦେଖୁନ୍, ଇଟା ଇସା ଦିଶା ବି ପଲେଇ ଆସିଥିଲେ ନ, ଆଉ ତାପରେ ଖାନା ପିନା କରି ସାରଲୁ। ଆଉ ଇଟା ଦୁଇପହରେ ନା ହେନ୍ତା ଇମାନେ ତ ଆସୁ ଆସୁ ହେନ୍ତା ବୋଲଛନ୍, ଖାନା ପିନା କରୁ କରୁ 2:30 ବାଜି ଯାଉଛେ, 2:30, 3 ପାଖାପାଖି ହେଇଯାସି। ଆଉ ଇଟା ଟାଇମ୍ ହେଇଯାଇଥିଲା ନ 3:10, 3:15 ବାଗି। ତ ଇସା ବୋଇଲା କି ମା, ଇଟା ଟିକେ ମତେ ବତେଇ ଦିଅ, ପଢ଼େଇ ଦିଅ ଇ ପାଠଟେ ବୋଲିକରି କହେଲା ବେଲେ ଇଟା ତାକେ ମୁଇଁ ପଢ଼େଇ ଦଉଛେଁ। ଆଉ ଇଟା ଯେହେତୁ ଏକ୍ଜାମ୍ ପାଖକେ ଆସ୍ଲାନ, ଇ ସେପ୍ଟେମ୍ବରରେ ଏକ୍ଜାମ୍ ମାନେ ହେଇଯିବା ହାଫ୍ ଇୟରଲି, ତ ସେଥିର୍ ଲାଗି ବୋଲଛନ୍ ଛୁଆମାନଙ୍କର୍ ଉପରେ ବି କେତେ ପୁରା ପ୍ରେସର୍ ପଡୁଛେ। ଆରୁ ଆଜିକାଲି ଯେନ୍ତା କମ୍ପିଟିସନ୍ ମାନେ ହେଲାନ ଯେ କିନି ଛୁଆମାନଙ୍କୁ ହେଲେ ନି ପଢ଼ାଲେ ହେଲେ ଚଲବେ କେଁ କହୁନ୍? ତ ଲାଗି ପଡ଼ିଛେଁ ଇଟା ପଢ଼ାପୁଢ଼ି ଟିକେ କରବାର୍ ଲାଗି। ଆଉ ଦିଶା ନା ଶୁଇ ପଡ଼ିଛେ। ସେ ନା ସନ୍ଧ୍ୟାରେ ଟ୍ୟୁସନ୍ରୁ ଆସ୍ଲା ପରେ ଯେନ୍ଟା ଯେନ୍ ଟାସ୍କ ଥିସି ନା ସେ ସାରି ଦେସି, ବେଲେ ଏତ୍କି ବେଲକେ ସେ ଟିକେ ଫୁରସତ୍ରେ ଥିସି। ଆଉ ଇସା ଯେହେତୁ ତାର୍ ନା ବଡ଼୍ କ୍ଲାସ୍ ହେଲାନ, ସେଥିର୍ ଲାଗି ଟିକେ ତାକେ ପ୍ରେସର୍ ପଡ଼୍ସି ନ। ମାନେ ଟ୍ୟୁସନ୍ରୁ ଆସି ସାରିଲା ପରେ, କରି ସାରିଲା ପରେ ବି ଟାସ୍କ ମାନେ ଯେନ୍ ଦିନ ନି ସରିଥିବା ତ ଦୁଇପହରେ କରସି। ତାପରେ ଇଟା ସନ୍ଧ୍ୟା ହେଇଯାଇଥିଲାନ ଦେଖୁନ୍, ଆଉ ଆମେ ବାହାରି ଯାଇଥିଲୁନ ଇଟା ଗୁଟେ ଜାଗାକେ। ଗୁଟେ ଜାଗାକେ ମାନେ ଆମର୍ ଇ ପଡ଼ାରେ ଗଣେଶ ପୂଜା କରାହଉଛେ, ତ ଆଜି ଡ୍ୟାନ୍ସ ପ୍ରୋଗ୍ରାମ୍ ଅଛେ, ତ ସେନ୍କେ ଇଟା ଯାଇଥିନୁ। ବାହାରିଛୁଁ, ତାର୍ ମାନେ ଯଉଛୁଁ। ତ ଆପଣମାନଙ୍କୁ ଦେଖଉଛେଁ କେଡ଼େ ସୁନ୍ଦର ଗଣେଶଟେ ମାନେ ରଖିଛନ୍, ଇଥର ଆଣିଛନ୍, ଆଉ ଡ୍ୟାନ୍ସ ପ୍ରୋଗ୍ରାମଟେ କରୁଛନ୍ ବେଲେ ସେଥିର ଲାଗି। ଦେଖୁନ୍, ଇଟା ପହଞ୍ଚି ଗଲୁନ, କେତେ ଭିଡ଼ ହେଇଛନ୍ ଆପଣମାନେ ଦେଖି ପାରୁଥିବେ। ଯେତେ ଚେୟାର ପଡ଼ିଥିଲା ନା ସବ୍ ଫିଲ୍ଅପ୍ ହେଇଯାଇଥିଲାନ, ଆଉ ଇଟା ବାହାରେ ସବୁ ଠିଆ ଉଠିଥିଲେ। ତ ଦେଖୁନ୍, ପ୍ରୋଗ୍ରାମ୍ ତ ବହୁତ ବେଲୁ ଷ୍ଟାର୍ଟ ହେଲାନ, ଆକ୍ଚୁଆଲି 6 ବଜେନୁ ବୋଲୁଥିଲେ ପ୍ରୋଗ୍ରାମଟା, କିନ୍ତୁ ବର୍ଷା ଟିକେ ହେଲା ବେଲେ ସେଥିର ଲାଗି 7 କି 7:30 ବଜେନୁ ମାନେ ଷ୍ଟାର୍ଟ କଲେନ। ତ ଦେଖୁନ୍, ଇଟା ସବୁ ପରଫର୍ମ ମାନେ କରୁଛନ୍, ଛୁଆମାନେ କେତେ ସୁନ୍ଦର ସୁନ୍ଦର ଡ୍ୟାନ୍ସ କରୁଛନ୍, ଦୁରିଆ ଦୁରିଆରୁ ସମସ୍ତେ ଆସିଥିଲେ। ତ ବଢ଼ିଆ ସେ ପୁରା ଡ୍ୟାନ୍ସ କରୁଛନ୍। ଏନ୍ତା ଜିନିଷ୍ ମାନେ ଦେଖଲେ ନା ବହୁତ ବଢ଼ିଆ ଲାଗ୍ସି, ଛୁଆମାନଙ୍କଟା ମେନ୍ କରି ବୋଲୁନ୍ ତ ଏନ୍ତା ପରଫର୍ମ ମାନେ ସବୁ ଦେଖଲେ କିନି ବହୁତ ଖୁସ୍ ଲାଗ୍ସି। ଆଉ ମୋର୍ କଥା କହେମି, ଯେ ଭଲ୍ ଗୀତ ଗାଏସି, ଡ୍ୟାନ୍ସ କରସି ନା, ମୋର୍ ଦିହି ମୁଡ୍ ସେତେବେଲେ ଶୀତେଇ ଯାଏସି ଆଉ ଗୁଟେ ଅଲଗା ଫିଲିଙ୍ଗସଟେ ପଲେଇ ଆଏସି। କାଣା କେନ୍ତା ଲାଗ୍ସି ଯେ ମୁଇଁ କହି ନାଇଁ ପାରେ ଆପଣମାନଙ୍କୁ, ବାକି ନା ବହୁତ ଭଲ୍ ଲାଗ୍ସି। ଆଉ ଯେନ୍ ମାନେ ନା ଭଲ୍ ପଢ଼ାପୁଢ଼ି, ତାର୍ ମାନେ ଭଲ୍ ରିଜଲ୍ଟ କରସନ୍ କି ଭଲ୍ ଜିନିଷ୍ କେନ୍ କାମଟେ କରସନ୍, ସେ ଜିନିଷ୍ ଦେଖଲେ ନା ମତେ ପୁରା ହେନ୍ତା ଫିଲିଙ୍ଗସ୍ ଆଏସି, ମୋର୍ ଦିହି ମୁଡ୍ ଶୀତେଇ ଯିବା, ମାନେ ସେଟା ଗୁଟେ ଅଲଗା ପ୍ରାଉଡ୍ ଲାଗ୍ଲା ବାଗିର୍ ଲାଗ୍ସି। ତ ହେନ୍ତା ଏ ବୋଲଛନ୍। ତ କେଡ଼େ ସୁନ୍ଦର ଡ୍ୟାନ୍ସ କରୁଛେ ଦେଖୁନ୍ ଇ ଛୁଆଟା, ଆଇଟମ୍ ଡ୍ୟାନ୍ସଟେ କରୁଛେ। ଛୁଆମାନେ ଏନ୍ତା ଡ୍ୟାନ୍ସ ମାନେ କଲେ ଭଲ୍ ଲାଗ୍ସି ନ। ଆଉ ବାକି ଛୁଆମାନେ ନିକେ ପ୍ରାୟ ଛୁଆ ସମ୍ବଲପୁରୀ ଡ୍ୟାନ୍ସ କରିଛନ୍। ଆଉ ଆମର୍ ତ କଲଚର୍ ସମ୍ବଲପୁରୀ ଫୋକ୍ ଡ୍ୟାନ୍ସ ଆରୁ। ତ ଆଜିର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରି କରି କହେବେ, ଆଉ ଲାଇକ୍ କରବେ, ସେୟାର କରବେ, ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ରହିଲି, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।